ବୁଲକଲି ବେ। ଲାଇକ୍, କମେଣ୍ଟ ସବୁ କରା, ଇନଷ୍ଟାଗ୍ରାମ ନେ ଲାଇକ୍, କମେଣ୍ଟ କର। ରୋଡ ତ ଦେଖ, ପୁରା ଅବସ୍ଥା ଖରାପ। ବର୍ଷା ଦିନ ବୋଲେ ସେନ୍ତି ଏକା ନାଇଁ କି? ସୋ ହେଲୋ ଗାଇଜ୍, welcome କରୁଛେ ମୋର ଦେଶୀ ଡାର୍ଲିଂ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ। ଆଜି ଦେଖି ପାରବା ଯେ ଆମର ଏଟା ବର୍ଷା ମାରଛେ, ଭୁଷା ପାନି ପୁରା ବର୍ଷା, ଯୋଉଟା କି ତମେ ମିଶା ଜାନରେ ବାସ୍। ତ ଗାଇଜ୍, ଆଜି ମାରଲାନି ଏନ୍ତି। ତ ପାଗ୍ କେ ଦେଖି ପାରତେ ବାସ୍, ପୁରା କାଲିଆ କାଲିଆ ଅଛେ। ଆରେ ଏବେ ବର୍ତ୍ତମାନ ଆମେ ବୁଲବା ଯାଇଲୁଛେ ଜଙ୍ଗଲ ବାଟେ। ତ ଗାଇଜ୍, ଏବେ ଆମର ଅଛି ଆରେକଲା। ହାଇ ଗାଇଜ୍, ଲାଇକ୍, କମେଣ୍ଟ ସବୁ କରା ଆମର ଦେଶୀ ଡାର୍ଲିଂ, ଆମର ଶଲା ପିଲା କେ। ୟେସ୍, କର ଗାଇଜ୍। ପିସାଙ୍ଗ ନା କେନ୍ କନି? ଇ ମାନେ ସାଙ୍ଗସି ଗାଇଜ୍, ଇ ମାନେ ସାଙ୍ଗସି କାଏ କେଟା ସାଙ୍ଗସି ହେଲେ। ତ ହେଦର ବନା ନା। ମୁଇଁ କେନ୍ଟା? ତୁଇ ବନା ନୁ, ଖିଚି ସେ ସାଙ୍ଗ, ହାଇ କି ନା ଗାଇଜ୍? ସାଙ୍ଗ ନା, କୋନ ଗୋଟେ ବୁଲ୍ କେ ଆଇଲୁ ସେ କି କାଏ ଏଡା ସାଙ୍ଗ। ବୁଲକଲି ବେ। ସାଙ୍ଗ, ସାଙ୍ଗ, ସାଙ୍ଗ। ହେଲୋ ଗାଇଜ୍, ଦେଖତେ ରହ, ଆମର ଶଲା ପିଲା କେ ସବୁ ସପୋର୍ଟ କରା। ୟେସ୍। ଖାଇକା ଯାଅ ଲାଇକ୍, କମେଣ୍ଟ ସବୁ କରା, ଇନଷ୍ଟାଗ୍ରାମ ନେ ଲାଇକ୍, କମେଣ୍ଟ କାଟ କରା। ହେଲା, ମୋର ଆଇଡି ମିଶା ଅଛି, ଲାଇକ୍, କମେଣ୍ଟ କରା ଇନଷ୍ଟା ନେ, ସବୁ ଲୋକର ଆଇଡି କେ, ଆମର ଶଲା ପିଲା ଆର୍ ମୋର୍। ଗାଇଜ୍, ସପୋର୍ଟ କରବାଟା ତମର ବୋଲେ ସାଙ୍ଗି ଦେଉଛେ। ତ ସପୋର୍ଟ ତମେ ଆଗା କରବାସ୍ ଗାଇଜ୍, ଆରେ କଣ କରୁଆ, ତମେ ଆଗା କରଲେ ଆମେ ଟିକେ ଆଗେ ବଢ଼ତେ ଯିବୁ। ତ ତମେ ଆଗା ସପୋର୍ଟ କର, ଆରେ ଏନ୍ତି ଦେଖତେ ରୁଆ ବୋଲଲା ପରା। କମେଣ୍ଟ ମନ କରଲା ବୋଲଲେ, ଯଦି ତମ ମନ ତ ମୋବାଇଲ, ଆରେ ଭାଇ, ମୋବାଇଲ ଦେରବା ଅଛି ବୋଲେ କମେଣ୍ଟ କରବା ତ ଜଣା ରେସି କି ନାଇଁ? ଜଣଙ୍କୁ ଚାଟ୍ କରବା ଅଛି ବୋଲେ ତମର ତ କମେଣ୍ଟ ମିଶା ଏତେ ରେସି ଆକା। ଗାଇଜ୍, ସତ କଥା, ଆମେ କମେଣ୍ଟ କରା ଭାଇ। ହଁ, କହ, କହ। ଗାଇଜ୍, ଆମେ ଗୋଟେ ଆଲବମ୍ ସୁଟିଂ ଆନବୁ, ତମେ ଯଦି ଲାଇକ୍, କମେଣ୍ଟ କରି କରିଲେ ଯଦି ଆମେ ଯଦି ଆଲବମ୍ ସୁଟିଂ ଗ୍ୟାରେଣ୍ଟି ଆନବୁ ଗାଇଜ୍, ଦେଖତେ ରହ ବାସ୍। ତମେ ରିକ୍ୱେଷ୍ଟ କରଲେ ଆକା, ତମେ ସାଙ୍ଗଲେ ଆକା କମେଣ୍ଟ ଲଗେ, ଆମନ କିଛି ହିସା କରି ପାରବୁ ହେଲା। ତ ତମନ ନାଇଁ ସାଙ୍ଗ ଅଛି ବୋଲେ ଆରେ ଆମେ କହି କରି କାଁ ଲାଭ ଅଛି ଭାଇ? ଦେଖ, ତମନ ସପୋର୍ଟ କରବ ନାଇଁ ବୋଲେ ଆମେ ଆରେ କାଇଟା ଆନବୁ? ହଁ କି ନାଇଁ? ହଁ, ହଁ, ହଁ। କର, କମେଣ୍ଟ କର, ଯୋଉଟା ବି ତମକୁ ଭଲ ଲାଗୁଛି ସେଟା କରବା ହେଲା। ଏଖେନେ ସେଟା ଆକା, ତମେ କମେଣ୍ଟ କରଲେ ଆକା ହେସି। ବାକି ତ ତମେ ଜାଣିଛ ଗାଇଜ୍, ଆମରଠୁ ବେଶୀ ତମେ ଜାଣିଛ ହେଲା। ତ ଏବେ ବର୍ଷା ହଉଥିଲା, ଏବେ ଟିକେ କମ୍ ହଉଛି। ମୁଇଁ ସେମିତିରେ ମିଶା ଷ୍ଟାଇଲ୍ ମାରବା ପାଇଁ ଛତା ଲଗାଇଛି। ଆରେ लगता है वीडियो ऐसा ही पानी मारने के जैसा। ଲାଇକ୍, କମେଣ୍ଟ, ମୋର ଶଳା କାଇଟା ସାଙ୍ଗସି ଶୁଣା ହେଲା। କହ। ଇ ବାଟେ ଆମର ଗାଁର ରାସ୍ତା ଅଛି, ଇଟା ବଲା ପରା, ଇଟା ଆମର ଗାଁର ବେଲାବାଡ଼ି ହେଲା। ଦେଖତେ ରହ ଇ ବାଟେ ଏନ୍ତି ଅଛି, ଆମର ଶଳା ଫଳା। ଇ ବାଟେ ଆମର ଗାଁ ରୋଡ ଅଛି ଗାଇସ୍, ମକେ ଦେଖା ଦେଇଛି। ତ ଇଟା ଆମର ଗାଁ ଯିବା ରୋଡ ଆଏ, ଆର୍ ଇ ବାଟେ ଯାଉବା ଶିରାପୁର ଯାଉବା। ବକଦା ବଲା ପରା ଗାଇସ୍। ହଁ, ବକଦା ଶିରାପୁର ଯାଉବା। କାଏ? ଏ ରୋଡ ଯାଉବା, ଆରେ ପଛଆଡ଼େ ବୋଲେ ଆମର ଗାଁ ଯାଉବା ହେଲା। ସେଇଟା। ତ ଦେଖି ପାରବା ଅଛି, ସେଟା ମାନେ ହେଲା ଆମର ଆମର ଗାଁର ସାଇଡ୍ ନେ ଅଛି ଯେନ୍ ଗାଁ, ହାଇ ଗାଁର ଜଙ୍ଗଲ ଏଇଟା ହେଲା। ଆମର ଗାଁ ସାଇଡ୍ ନେ ଅଛି ବାକି ଜଙ୍ଗଲ। ହଁ, ବାକି ଆମର ଗାଁର ଜଙ୍ଗଲ ନୁହେଁ, ବୁଝିଲସ୍? ବାକି ଆମର ଗାଁର ଅଛି ଗୋଟେ କଥା କି ନାଇଁ? ଗାଇସ୍, ଆମର ଗାଁର ଲନ୍ଦି ଦକା ଦେବୁ ଗାଇସ୍, କେନ୍ତା ଦେଖତେ ରହ ହେଲା। ଗାଇସ୍, ତମକୁ ଗୋଟେ କଥା କହିବି କି ଏଦେ ଏଇ ବାଟେ ଦେଖବା ଆছিস କି ନାଇଁ? ଇ ଜଙ୍ଗଲ ନାଇଁ କି, ଏ ଜଙ୍ଗଲ ତ ନାଇଁ, ସରି। ଇ ଯେନ୍ ନୀଲଗିରି। ନୀଲଗିରି ମାନେ ଲଗାଇ ଲାଇଛେ ନାଇଁ, ଇ ନୀଲଗିରି ବାଡ଼ି ଯେତେ କାଛେ ନାଇଁ ଏତ୍କି, ଦେଖବା ଆছিସ୍। ଇଟା ନାଇଁ, ଆଗେ ଆମର୍ ଜାଗାରେ ହେଲା, ବୁଝଲସ୍? ଆମର୍ ଜାଗାରେ ହେଲା, ତ ଇ ଜାଗାନେ ଗାଉଁରିଆ ବୋଲ, ଗାଁର ଲୋକମନ୍, ପଟା ନାଇଁ ରହେଲେ କି କାଇଁ ନାଇଁ ରହେଲେ, ହିସାବନେ, ତାକର୍ ହିସାବନେ ଧରି କରି, ଗଛ୍ ପତ୍ ଲଗାଇ ଲାଇଛେ, ବୁଝଲସ୍? ତ ଇଟା ନିୟମ ହିସାବନେ ରେସି କି କେନ୍ତି ମୁଇଁ ମିଶା ନାଇଁ ଜାଣେ ଏତେ। ତ ବେଶୀ ଲୋକର୍ ଜାଗା ମାନେ ଏନ୍ତି ଲଗାଇ ଲାଇଛେ, ଆମର୍ ଗାଁ ନେ ବଲଲା ପରା। କାମ୍ ଦାମ୍ ପଡ଼ଲେ ଇଟା ମାନକେ ନେବାଏ, ଆମର୍ ଗାଁ ନେ ଯେତ୍କି କାମ୍ ପଡ଼ସି, ମନ୍ଦିର୍ କି କିଛି ବନାଇବାର୍ କି କିଛି ବି କାମ୍ ପଡ଼ଲା ବଲେ ଇତାନର୍ ଗଛ୍ କାଟି କରି ନେବାଏ। ତ ସେନ୍ତି ଆମର୍ ଜାଗା ନେ ମିଶା ଏନ୍ତି ଲଗାଇ ଲାଇଛେ। ତ ଆମର୍ ମିଶା କିଛି କହେବାର୍ ନାଇଁ ଭାଇ। ତ କା'ଟା ଆର୍ କହେବି ଭାଇ, ପଟା ନାଇଁ କିଛି ନାଇଁ ବଲେ। ପଟା ଥିବ କି, ଅଛି ଯେ ବାକି ଇଟିରଟା ନାଇଁ ହେଲା। ତ ଅଲଗା ଆମର୍ ଜମି ପଟରଟା ଅଛି। ଯେଡ଼େ ଆମର୍ ବାବାର ହେଲା ନାଇଁ, ଏଡ଼କି ଦେ ଇତି ମକା ଲଗାଇତେ ରହିଲୁ। ତ ୟାଦଗାର ରହି ଯାଇଛେ, ତ ମନେ ପଡ଼ି ଯାଇଛେ। ବୋଲେ କାଁ ପ୍ରୋବ୍ଲେମ୍ ଆଛେ ମୁଇଁ ହିସା ନାଇଁ ଜାନେ। ବଟ୍ ତମେମାନେ ଜାନଲା କି ନାଇଁ ହେଲେ, ବାବା ତ ନି ଆଏ, ଯେତ୍କି ମୋର୍ ବାବାର ଲାଡ଼କି ଦାଇ ଜାନି ରହିଲି ଯେ ଇଟା ସବୁ ମକା ଲଗାଇତେ ରହିଲୁ। ଆରେ ଲଗାଇତେ ରହିଲୁ ଗାଇସ୍, ମୁଇଁ ମିଶା ଦେଖିରିଲି, ଲଗାଇବା ଦେ ମୁଇଁ ମିଶା ରେଲି ହେଲା। ତ ଏବେ ତ ନାଇଁ, ଲଗା ଲଗି କିଛି ନାଇଁ। ଆରେ ଏବେ ମିଶା ଜମିନେ ପଲା ପଲି ଲଗାଇଲିଛେ, ବେଶୀ ମାତ୍ରାରେ ଲଗାଇ ନାଇଁ, କମ୍ ମାତ୍ରାରେ ଏକା ଲଗାଇଛି। କାଟା କରବି ଗାଇସ୍, ଦମ୍ ତ ସେତ୍କି ନାଇଁ, ତ ସେଟା ପାଇଁ ଲଗାଇ ନାଇଁ। ବାକି ଯାହା ଚାଲିଛେ ଚାଲିଛେ। ଆରେ ତ ଆରେ ଏଇଠି ଦେଖିପାରୁଥିବ, ଏଇଟା ପୋଲ ଅଛି ଏଇ ପାଖରେ, ଆଉ ଏଇଟା ଆମର ଗାଁର ନଦୀ, ନଦୀ ଅଛି ଲଗଲେ ଭାଇ। ନଦୀ ମିଶା ପାଣି ମିଶା ନି ଆଏ। ତ ଦେଖା ଯାଉଛି କେତେ ପାଣି ଅଛି ଏଇଠି। ଦେଖ, ଦେଖ, ଟିକେ ପୁରା ପାଣି ଅଛି। ଆରେ ସେପଟ ମିଶା ଗୋଟେ ଡ୍ୟାମ୍ ପୁରା ବନାଇଛନ୍ତି। ଏଇଠି ପାଣି ଟିକେ ଟିକେ ଅଛି। ଆରେ ଇଆ ମିଶା ପାଣି ଅଛି, ପାଣି ଅଛି ଯେ ଲାଟା ବୁଟା ଭୟଙ୍କର ହେଲା ଅଛି। ତ ଗାଇସ୍, ସପୋର୍ଟ କର, ଫୁଲ୍ ମାତ୍ରାରେ ସପୋର୍ଟ କର ଗାଇସ୍। ତମମାନେ ଏକା ସପୋର୍ଟ କରଲେ ମୁଇଁ ଟିକେ ଆଗକେ ବଢ଼ିବି ବୋଲତେ ମୋର ଆଶା ଅଛି। ତ ମୋର ଆଶା ଗୋଟେ ତମମାନେ ପୂରଣ କରଲେ ମୁଇଁ ତମମାନକେ ମିଶା ଭେଟ ହେବି, କେବେ ମିଶା ଭେଟ ହେବି ଗାଇସ୍। ତ ତମମାନେ ସପୋର୍ଟ କରତେ ରହିଲେ କିଛି କିଛି ମିଶା କିଣି ଦେସ ବୋଲେ କିଣିଦେବେ ହେଲା। ତମେ ଟେନସନ୍ କର ନାଇଁ, ବାକି ମତେ ସପୋର୍ଟ କର, ମୁଇଁ ତମମାନକେ ଗ୍ୟାରେଣ୍ଟି କିଛି ମିଶା କିଣିଦେବି ହେଲା। ଓକେ, ଦେଖୁଛ ଗାଇସ୍, ପୁରା ଅନ୍ଧାର ବନାଇ ଦେଇଛି, ପାଣି ଆସବା ପୁରା ଲାଗିଛେ। ଆର୍ ଇବାଟ ବାଟ ସେ ଇଦାନ ତାନ ଧାନ ବୁନ୍ ଲାଗିବେ, ଦେଖି ପାରତେ ରହେ ବାସ୍, ଧାନ ବୁନି ଦେଲା ଏବେ। ଭାଇ, ବର୍ଷା ମିଶା କମ୍ ଆସଛେ ଯେ, ହେଲେ ମିଶା ଦରକାର ଆକା ବର୍ଷା। ଏବେ ତ ବର୍ଷା ନା ଆସଛେ ଗାଇସ୍। ଆଉ ତୁଇ କାଟା ଶାଗ ବେଶ କି ବର୍ଷା ହିସାବ ନେ? କାଁ କହ, ବର୍ଷା ଆସଲେ ଭଲ୍ ହେସି କି ନାଇଁ ଆସଲେ ଭଲ୍ ହେସି? ଏବେ ତ ଜୁଲାଇ ମାସ ଆସଲା ଗାଇସ୍, ବର୍ଷା ତ ଆସବାର ଦରକାର। ହଁ, ପଲା ପଲି ତ ନାଇଁ ବାଢଲା ଅଛି। ଏବେ ପାଣି ଦରକାର ଆକା ଭାଇ। ଦେଖିପାରୁଥିବ କେନ୍ତି କଳା କଳା ଅଛି ପାଗ, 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 ପାଗ। ଆଉ ଏଇଠି ବାଇକ୍ ବାଲା ମାନେ ଆସୁଛନ୍ତି। ତ ବର୍ତ୍ତମାନ ଆମେ ବୁଲାବୁଲି କରୁଛୁ ଗାଇସ୍। ଆଉ ବର୍ଷା ପାଗରେ ବୋଲେ ଗୋଟେ କଥା ମନେ ରଖିଥ, ବର୍ଷା ପାଗରେ ଗାଇସ୍ ଛାତା ଫାତା ଧରିକି ଏକା ବୁଲବ, ନହେଲେ ହଠାତ୍ରେ କେତ୍କି ବେଳେ ପାଣି ମାରବ ତମେ ମିଶା ଜାଣି ପାରବ ନାଇଁ ହେଲା। ତ ଛାତା ସାଥି ଧରିକରି ବୁଲା, ନହେଲେ ପାଣି କେତେକ ଦାଇ ବରକାଇ ଦେସି, କିଛି ମିଶା ଜାଣି ନାଇଁ ପାରା। ଏଇଠି ଆମର୍ ସାଇଡ୍‌ର ଜମି ମାନେ ଦେଖୁଛ, ଏମିତି ଅଛି। ଆଉ ବଡ଼ ବଡ଼ ତ ହେଇ ନାଇଁ ଧାନ ଫାନ ମାନେ, ଇଆଡ଼େ ମିଶା ଅଛି। କେତେକ ଦେଖାଇବି, କେତେକ ଦେଖବ, କେତେକ ଦେଖବ, କେତେକ ଦେଖାଇବି, ଅଲଗା ପୁରା ହେଲା ସେ। ଏଇଠି ଡୁମର ଗଛ। ଆରେ ହାଇ ସାଇଡ୍ ନେ ଆଛେ ଗାଇସ୍, ଲନ୍ଦି ଆଛେ, ଇ ଆଗେ ଲନ୍ଦି ଆଛେ, ଲନ୍ଦିର ଆଇପଟ ଆମର ବେଡ଼ା ଆଛେ, ବୋଲେ ଆମର ଜମି ଆଛେ, ହେଲା। ଆରେ ଦି ଲଗେ କିଛି ଆଛେ, କାଟା ଗୋଟେ ବୋଲବା, ମୁଇଁ ମିଶା ଜାଣ ନାଇଁ ଗାଇସ୍। ତ ଗାଇସ୍, ଆରେ କାଟା କହିବି, ତମନ ତ କୁହା କମେଣ୍ଟ ଲଗେ। ଗାଇସ୍, ବର୍ଷା ବେଲର ରୋଡ ଦେଖ, ପୁରା ଖତରନାକ ଅଛି। ଆରେ ଆମର ବାଟର ପୁଲିଆ ନାଇଁ ବନାଇଲାଇଛେ ପୋଲ। ଇମାନେକେ ଦେଖତେ ରହ, କେତେକ ଦୂର ଯାଏସି ହେଲେ। ଗାଇସ୍, ବ୍ରେକ୍ ପୁରା ଫେଲ୍ ହେଇଯିବ ଏଇଠି। ଦେଖ ପୁରା ଅବସ୍ଥା, ରୋଡର ଅବସ୍ଥା। ପୁରା ଇଏ ହେଇଯାଇଛି, ଚିକଲ ଚିକଲ ହେଇଯାଇଛି ଗାଇସ୍। ଦେଖ ପୁରା ରୋଡ ଏମିତି ଅବସ୍ଥା ହେଇଯାଇଛି। ନୂଆ ପୁଲିଆ ବନାଇବାଇଛେ, ନାଇଁ ବନାଇ ସାରଲାଇଛେ। ଆର୍ ରୋଡ ତ ଦେଖବା ଗାଇସ୍, ଆବାଟ ପୁରା ଚିକଲ ଚିକଲ। ଜୋରେ ବର୍ଷା ମିଶା ମାରଲାନି ଗାଇସ୍। ଏଇଠି ଦେଖ ପୁରା ଚିକଲ ଚିକଲ ହଉଛି। କୋନ ବାଟଲେ ଚେଗୁ? ଏ ବାଟଲେ। ଦେଖ ଗାଇସ୍, ପୁରା ଚିକଲ ଚିକଲରେ ଯାଉଛୁ ଆମେ। ଭଲ ଟିକେ ଭଲ ଅଛି ମା ଲାଗୁଛି ରୋଡ। ଇଏ ଉପରେ ଟିକେ ଭଲ ଅଛି ଗାଇସ୍ ରୋଡ। ଏ ତେରି, ନୂଆ ପୁଲିଆ ବନାଇଛେ, ଦେଖ ପାରୁଛିସ୍। ତଲେ ଦେଖ ଗାଇସ୍, ପୁରା ରୋଡ ପୁରା ଅବସ୍ଥା। ଏଇଠି ଗୋଟେ ଟ୍ୟାଙ୍କର ଅଛି, ସିଆଡ଼େ ଦୁଇଟା ଟ୍ୟାଙ୍କର ଅଛି। ଦେଖ ପୁରା ରୋଡର ଅବସ୍ଥା ପୁରା ଖରାପ ହେଇଯାଇଛି। ଭାଇରେ, ଏତେ ଚିକଲ ନେ କୋନେ ଗାଡ଼ି ଆନସି ବାଡ଼ା। ଏଟା ତ ଦବଲା ଅଛି ଟ୍ୟାଙ୍କର, ଦେଖି ପାରୁଥିବ ବସ୍। ପୁରା ତଲେ ଦବଲା ଅଛି। ପୁରା ଦବଲା ଅଛି ଗାଇସ୍। ରୋଡ ତ ଦେଖ ପୁରା ଅବସ୍ଥା ଖରାପ। ବର୍ଷା ଦିନ ବୋଲେ ସେନ୍ତି ଏକା ନାଇଁ କି? ତମର ସାଇଡ୍ କେନ୍ତି ବର୍ଷା ହଉଛି କୁହ। କସନ୍ ଯାଉଛେ। ବର୍ଷା ବିଷା ଆଇଲାନି। ଆର୍ ରୋଡ ତ ଅବସ୍ଥା ଦେଖବାଛିସ୍ ପୁରା ଖରାପ। ନାଇଁ କି? ଏ ଲଗେ ଗୁଟେ ଟ୍ୟାଙ୍କର ଅଛି। ଏଟା ମିଶା ଦବୁ ଏବେ ଗାଇସ୍, ଦେଖି ପାରୁଥିବେ ବାସ୍। ଭାଇ, ବର୍ଷା ଦିନର ହାଲତ ହେଲେ ସେନ୍ତି ଏକା। ଏଠି ରୋଡ ତ ଦେଖ ପୁରା। ଆଇ ଲଗେ ତ ଭୟଙ୍କର ଇଏ ହେଲା ଅଛି, ପୁରା ଚିକଲ, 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 ଚିକଲ। କାଟା ଆର୍ କହିବି, ବର୍ଷା ଦିନରେ ସେନ୍ତି ଏକା ନାଇଁ କି? ଏଠି ରୋଡ ନୂଆ ବନାଇଥିଲେ, ଖରାପ ହେଇଗଲାଣି। ଏଠି ଦେଖ, ଆର୍ ଇବାଟେ ଟିକେ ଭଲ୍ ଅଛେ। ସାଇଡ୍ ନେ ମାଟି ଦେଲାଇଛେ, ଇବାଟ ମିଶା ଖରାପ ହେଇଗଲା ଅଛେ। ତ ଗାଇସ୍, ଏତ୍କି ରହେଲା ଆଜିର ବ୍ଲଗ୍। ତ ଦେଖି ପାରଲା, ଆର୍ ନେକ୍ସଟ ଟାଇମ୍ ଆର୍ ଗୋଟେ ବ୍ଲଗ୍ ଆସ୍ସି, ତ ମନ୍ ବହୁତ ସାରା ସପୋର୍ଟ କରବା। ଆରେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ଆର୍ ଦେଶୀ ଡାର୍ଲିଂ ଇନଷ୍ଟାଗ୍ରାମ ନେ ମିଶା ଫଲୋ କର। ओके, मिलते हैं नेक्स्ट व्लॉग में, तब तक के लिए बाय बाय।